ଦେଖୁନ୍ ସାଙ୍ଗମାନେ, ଇଟା ଦଶରା ମାସେ ଡୁଲିର୍ ପାଏନ୍ ମାନେ ଶୁଖି ଯାଏସି ତ, ସେଥିର୍ ଲାଗି ଝୁରି ମାରି ଯିବାର୍ କେ ଇଟା ଗୁଟେ ବନେଇଛନ୍। କେନ୍ତା କରି କାଣା ବନେଇଛନ୍, ଚାଲୋ ଶୁନମା। ଇଟା କେନ୍ତା କରି ବନେଇଛନ୍ ଟିକେ କହୁନ୍। ଇଟା ଦେଖୁନ୍। ଇଟା ଦେଖୁନ୍, ଇଟା ୱାଟର can ଟିକେ ଦେଖେଇ ଦିଅ। ଏନ୍ତା ୱାଟର can ଯେନ୍ ଅଛେ, ଏ ୱାଟର can କେ ଇଟା ଦୁଇ ଫାଲ୍ କରାହେଇଛେ। ୱାଟର can କେ ଇଟା ଦୁଇ ଫାଲ୍ କରାହେଇଛେ, ତଲ୍ ଫାଲ୍ ଇଟା ଦିଆ ହେଇଛେ, ଉପର ଫାଲ୍ ଇଆଡ଼େ ଦିଆ ହେଇଛେ। ଆଉ ଇଟା ଆପଣ ଦେଖି ପାରୁଥିବେ, ଇଟା ଭିତରେ ଯେନ୍ ଲାଗିଛେ, ଇଟା ସ୍ପ୍ରାଇଟ୍ ବୋତଲ ଯେନ୍, ଥମ୍ସ ଅପ୍, ସ୍ପ୍ରାଇଟ୍ ବୋତଲ ଯେନ୍ ଆସେ, ସେଟା ବନା ହେଇଛେ। ଆଉ ଇଆଡ଼େ ଦେଖୁନ୍, ଇଟା ଯେନ୍ ଅଛେ, ଇଟା ଝୁରି ଇଆଡ଼ୁ ବାହାର କରାଯିବା। ଯେତେବେଲେ ମାଛ୍ ଲାଗିଯିବେ, ଭିତରକେ ପଲେଇ ଯିବେ, ଇଆଡ଼ୁ ଇଟା ବାହାର କରାଯିବା ଏନ୍ତା କରି। ତ ଇଟା ଦେଖୁନ୍, ଇଟା ଗ୍ଲୁକୋଜ ଡବାକେ ଇଟା କାଟି କରି ଇଟା ଲଗା ହେଇଛେ, ଗ୍ଲୁକୋଜ ଡବା। ଆଉ ଇଟା ଷ୍ଟ୍ରଙ୍ଗ ହେବା ବୋଲି ଇଟା ଜାଲି ଦିଆ ହେଇଛେ, ଜାଲି ଭିତରୁ ବାହାରକେ ମାଛ୍ ପଲେଇ ଆସି ନି ପାରନ୍। ଆଉ ଇ ଜାଲିକେ ଷ୍ଟ୍ରଙ୍ଗ କରବାର୍ କେ ଇଟା ବାଉଁଶ ପାତି ମାନେ ଦିଆ ହଉଛେ। ଆଉ ଇଟା ବାନ୍ଧବାର୍ କେ ଆମେ ଦେଖିଥିବେ, ଇଟା ଟ୍ୟାଗ ଅଛେ, ଇଟା ପ୍ଲାଷ୍ଟିକର ଟ୍ୟାଗ ମାନେ। ପ୍ଲାଷ୍ଟିକର ଟ୍ୟାଗ ଯଦି ଦେମା ଆମେ ବୋଇଲେ ଆମର୍ ବର୍ଷାରେ ଇଟା ମୁର୍ଚା ନି ଖାଏ କି ନି ଛିଡ଼େ, ସେଥିର୍ ଲାଗି ପ୍ଲାଷ୍ଟିକ ଟ୍ୟାଗ ୟୁଜ୍ କରା ହଉଛେ। ଆଉ ଇନ ବାନ୍ଧବାର୍ ଅସୁବିଧା ହେଲା ତ ଇନ ତମ୍ବା ତାର ଇଟା ଦିଆ ହଉଛେ। ତମ୍ବା ତାର ବି ଆମର୍ ବାଇଣ୍ଡିଂ ଦୁକାନ, କଏଲ ବାଇଣ୍ଡିଂ ଦୁକାନ ମାନକେ ପାଇଯିବେ। କଏଲ ବାଇଣ୍ଡିଂ ଯେନ୍ ହେସି, ସେ ତମ୍ବା ତାର ଦିଆ ହଉଛେ। ଏଇ ତାର ବି ବର୍ଷା ପାନି କାଦୁଅରେ ଇଟା କିଛି ଖରାପ ନି ହୁଏ, ସେଥିର୍ ଲାଗି ଇଟା ବନା ହଉଛେ। Okay, thank you.